ନମସ୍କାର, ଜୁହାର, ଜୟ ମା ଘଣ୍ଟେଶ୍ୱରୀ। ବର୍ତ୍ତମାନ ଆପଣମାନେ ଦେଖିପାରୁଥିବେ, ଆଘ ଅଲଗା ଥିଲା, ଇହାଦେ 2026ରେ ବର୍ତ୍ତମାନ ମାଙ୍କର ମନ୍ଦିର ପରିବର୍ତ୍ତନ ହେଇଯାଇଛେ। ବହୁତ ସଂଖ୍ୟାରେ ଲୋକମାନେ ଆସୁଛନ୍ ଆଉ ତଲାଡ଼ର କାମ ଗଲେ ଚାଲିଛେ। ଇଟା ଯେନ୍ ଦେଖିପାରୁଥିବେ, ଇ ସବୁ ଜାଗା ମାନେ ବର୍ତ୍ତମାନ କାମର ସବୁ ଚାଲିଛେ ସବୁଆଡ଼େ। ହେନ୍ତା କିଛି ସବୁ ବଡ଼ ବଡ଼ ଘଣ୍ଟି ମାନେ ଗଲେ ଖୋଲି ଦେଇଛନ୍ ଆଉ MCL ରୁ ଯେନ୍ ଘଣ୍ଟି ଗୁଟେ ଇ ଜାଗାରେ ଲଗାବେ କହିଥିଲେ, ସେଟା ବର୍ତ୍ତମାନ ନୁହେଁ ଆସେ ତେଲ୍। ବହୁତ ବଡ଼ ଗେଟ୍ ଯେନ୍ ବନା ହେଇଛେ, ଆପଣମାନେ ଦେଖିଥିବେ। ଆଉ ଘଣ୍ଟି ତ କହେଲେ ନାଇଁ ସରେ ଯେତ୍କି ଅଛେ, ଛୋଟ୍ରୁ ବଡ଼ରୁ ନେଇକରି ସବୁଆଡ଼େ ଅଛେ, ସବୁଆଡ଼େ ବନା ହେଇଛେ। ଗୁଟେ ଗୁଦାମ ଘର୍ ଫୁଲ୍ କରା ହେଇଯାଇଛେ, ଏତେ ବେଶୀ ଅଛେ। କୁକୁଡ଼ା ମାନେ ଗଲେ ଅଛନ୍ ଇ ଜାଗାରେ। ଆପଣମାନେ ଯଦି ମାନସିକ କରିଛନ୍, କୁକୁଡ଼ା ମାନେ ଛାଡ଼ି ପାରବେ। କୁକୁଡ଼ା, ଛେଲ୍, ବୁକା ସବୁ ଛଡ଼ା ହଉଛେ। ଆଉ ଆପଣମାନଙ୍କର ମନସ୍କାମନା ଇ ଜାଗାରେ ଅବଶ୍ୟ ପୂରା ହେବା। ଇଟା ପିଣ୍ଟୁ ମାମୁଁ ଅଛନ୍। ଆଉ ଆପଣମାନେ ତ ଜାଣିଥିବେ ଭିଡିଓ ମାଧ୍ୟମରେ ଯେନ୍ ଯେନ୍ ଯାହାକୁ ଫଟୋ କରାହେଇଛେ, ଏଟା ବଜରଙ୍ଗବଲି ମନ୍ଦିରଟେ ଗଲେ ଅଛେ ଭିତରେ। ଚାଉଁରପୁର ଯେନ୍ଟା କି ଆମର୍ ଯାଇଥିଲୁ। ଆମର୍ କେଉଁଟପଡ଼ାରେ ଚାଉଁରପୁରର ଯେନ୍ ମନ୍ଦିର୍ ପ୍ରତିଷ୍ଠା ହେବା ବୁଢ଼ୀ ସମଲେଇଙ୍କର୍, ସେଥିର୍ ଲାଗି ଯାଇଥିଲୁଁ ନିମନ୍ତ୍ରଣ ପତ୍ର ଦେଇ। ଦେଖିବେ ବହୁତ ସଂଖ୍ୟାରେ, ତାମାନେ ବହୁତ ଭଲ୍ ଲାଗୁଛେ ଇ ସବୁ ଜାଗା ଆସ୍ଲେ, ମା'ଙ୍କର୍ ଦର୍ଶନ କଲେ। ଆଉ ଆମର୍ ଇ ଜାଗା ମାନକେ ଭାଗ୍ୟ ଥିଲେ ଆପଣମାନେ ଆସିପାରବେ। ମା'ଙ୍କର୍ ଡୋରି ଲାଗଲେ ଆସ୍ବେ। ଦେଖିପାରୁଥିବେ ଗଞ୍ଜା ମାନେ ବହୁତ ସଂଖ୍ୟାରେ ଅଛନ୍। ଇଟା ଘଣ୍ଟି ଘର୍ ଏ, ଯେନ୍ଟା କି ପୁରା ଷ୍ଟକ୍ କରି ରଖା ହେଇଛେ ଘଣ୍ଟି ସବୁ। ଗୁଟେ ଘର୍।